ଗାଇସ୍, ଦେଖ, ଏଇଟା ଆମେ ଫାଇନାଲି ପହଞ୍ଚି ଗନେ ଆମର ଯେନ୍ଟା ଚନା ମଡ଼ା ଖେତ୍ ଏଟା। ରହ, ପହେଲା ଉତରିସି। ହେ ପ୍ରଭୁ, ଯେତେ ଦେବୀ ଦେବତା, ମୁଇଁ ତ ନା କାହା ନି ଜାନେ, ସଭେ ସୋ, ହ୍ୟାଲୋ ଫ୍ରେଣ୍ଡସ୍, ଜୟ ମା ସମଲେଇ। ତ ଆଶା କରୁଛେଁ ଆମର ଗୁଟେ ନୂଆ ବ୍ଲଗ୍ ଭିଡ଼ିଓକେ। ଆଜି ହଉଛେ ଗାଇସ୍, ଆପଣମାନେ ଜାନି ଯାଇଥିବେ ନା, ଆଜି ହଉଛେ ଆମର ନୂଆଖାଇ ଦିନ, ଯେନ୍ଟା କି ଓଡ଼ିଶାର ଫେଷ୍ଟିଭାଲ୍ ଗୋଟେ, ଯେନ୍ଟା କି ଆମେ ମାନେ ଗୁଟେ ନୂଆ ଧାନର ନୂଆ ଚୁରା ଖାଏସୁଁ। ତ ଆପଣମାନକେ ଗାଇସ୍, ମୁଇଁ ହାତ ଧରି କରି ପ୍ରାର୍ଥନା କରମି, ନୂଆଖାଇର ଆପଣମାନକେ ଶୁଭେଚ୍ଛା ଅଭିନନ୍ଦନ ଜଣାଉଛେଁ। ଆରୁ ମୁଇଁ ଆଶା କରୁଛେଁ କି ଆପଣଙ୍କ ସହିତ ଆପଣଙ୍କ ଫ୍ୟାମିଲି ବହୁତ ଭଲ୍ ଥିବେ, ଆରୁ ମୋର୍ ବି ଫ୍ୟାମିଲି ବହୁତ ଭଲ୍ ଅଛନ୍। ତ ଗାଇସ୍, ଆମେ ବିଲଙ୍ଗସ୍ କରସୁଁ ଦାଣ୍ଡି ବଜା ଗାଁର। ତ ଗାଇସ୍, ଆମର୍ ପୁରା ଗୁଟେ ଫ୍ୟାମିଲି ଯେନ୍ଟା କି ଗୁଠାନେ ନୂଆ ଖାଏସୁଁ। ତ ମୁଇଁ ଇଟା ସକାଲୁ 6 ବଜେ ଉଠି ଉଠା ସବକେ ମୁଇଁ ଉଠେଇ ଆସ୍ଲିନେ, କାଏଁଯେ କି ଆମ୍କେ ମନ୍କେ ହିଁ ପିଲାମାନେ କରବାର୍ ଥିଲା ପ୍ରୋଗ୍ରାମ୍। ତ ଇଟା ଦେଖ, ମୁଇଁ ପଲେଇ ଆସ୍ଲିନେ, ଯେନ୍ଟା କି ପିଲାମାନକେ ଉଠାବାର୍ ଲାଗି, ଯେନ୍ଟା କି ଆମର୍ ଗଣେଶ ମହାପ୍ରଭୁ ଯେନ୍ ଅଛନ୍। ତ ସେନ୍କେ ଆସ୍ଲା ପରେ ଦେଖିନି କି ଗୁଟେ ଦିଟା ଶୁଇଥିଲେ, ଗୁଟେ ଦିଟା ଉଠିଥିଲେ। ତ ଇନର୍ ଭିତରେ ଦେଖ, ମୋର୍ ଭାଇ ଯେନ୍ଟା କି ନାଚୁଥିଲା। ନାଚି ନୁଚି ସାରିଲା ପରେ ଦେଖ, ଆମର୍ ଛୋଟୁକେ, ଯେନ୍ଟା କି ତାର୍ ନାଁ ହେଲା କାହ୍ନା, ଯିଏ କି ତାର୍ ଦାଦାକେ ଡିଷ୍ଟର୍ବ କରୁଥିଲା, ଦେଖ, ଘଣ୍ଟି ପିଟି ପିଟି। ତ ଇଟା ଗାଇସ୍, ଦେଖିଥିବା ସାରିଲ, ତାପରେ ଇଟା ପୂଜା ପୂଜି ବା ଆରତି ଇଟା ଆରମ୍ଭ ହେଇଗଲାନେ। ପୂଜା ପୂଜି ସରଲା ବାଦ ଆମେ ପଲେଇ ଆସ୍ନୁ ଗାଇସ୍, ଯେନ୍ଟା କି ଜାନିଥିବେ ଖେତ୍କେ। ଖେତ୍କେ ଆସି ସାରିଲା ପରେ ଆମେ ଫେର୍ ସେ ପଲେଇ ଆସ୍ନୁ, ଯେନ୍ଟା କି ଟାଇମ୍ ହେଇଗଲାନେ ନୂଆ ଖାଇବାର୍ ଲାଗି। ତ ମୋର୍ ଦାଦା, ମୋର୍ ବାବା ଇଟା ମାନେ ସବୁ କରି କୁରା ସାରିଲେନେ, ଦେଖି ପାରୁଥିବେ। ତାରପରେ ସଭେ ଗାଇସ୍ ଇଟା ବସି ବୁସା ଗଲେନେ। ଦେଖ, ସଭେ ନିଜର୍ ପୋଜିସନ୍ରେ ବସି ଗଲେନେ, କାଏଁଯେ କି ବଡ଼ରୁ ଛୋଟ୍ରୁ, ଛୋଟ୍ରୁ ବଡ଼୍ ହିସାବେ ବସବାର୍ ଲାଗି ଆମେ କହିଥିନୁ। ତ ସଭେ ଇଟା ଦେଖ ଗାଇସ୍, ବସି ଗଲେନେ, ଯାହାକେ ଯେନ୍ତା କୁହାଯାଇଥିଲା ଷ୍ଟ୍ରିକ୍ଟଲି ଫଲୋ କରୁଥିଲେ ସଭେ। ଆର୍ ବହୁତ ଖୁସି ଲାଗଲା ଗାଇସ୍, ଆମେ ଗୁଟେ ସାହୁ ପରିବାରରୁ ବିଲଙ୍ଗ କରସୁଁ, ଆର୍ ଆମେ ଯେନ୍ଟା କି ଗୁଠାନେ ନୂଆ ଖାଏନୁ ଇ ବର୍ଷ। ଆରୁ ଆପଣମାନଙ୍କର ଆଡ଼େ ବି ଯଦି ନୂଆ ଗୁଟେ ସାଙ୍ଗରେ ଖାଏସନ୍ ଗୁଟେ ଫ୍ୟାମିଲିରେ, କି ଆପଣ ଗାଁର ସଭେ ଯଦି ଗୁଟେ ପଡ଼ାରେ ଖାଏସନ୍, ତ ଜରୁର ଆପଣମାନେ ଆମର୍ କମେଣ୍ଟ ସେକ୍ସନରେ ବତେଇଦେବେ। ତ ଗାଇସ୍, ଆପଣମାନକେ ଆଉ ଗୁଟେ ଜିନିଷ୍, ଆମର୍ ସାହୁ ଫ୍ୟାମିଲିରୁ ଆପଣମାନକେ ନୂଆଖାଇର ଅଭିନନ୍ଦନ ଆର୍ ନୂଆଖାଇ ସମସ୍ତଙ୍କ ଆମର୍ ତରଫରୁ ଆପଣମାନକେ ସ୍ୱାଗତ, ଆର୍ ଆପଣମାନକେ ଆମେ ଜୁହାର ଜଣାଉଛୁଁ। ଆରୁ ଆପଣମାନେ ବି ଯଦି ଏନ୍ତା ଯଦି ଗୁଟେ ଫ୍ୟାମିଲିର ହିସାବେ ଯଦି ନୂଆ ଖାଏସନ୍ ଗୁଟେ ସାଙ୍ଗେ ବସିକରି, ବୋଇଲେ ଆପଣମାନେ ଟିକେ ମୋ ମେସେଜରେ କହେବେ। ଆରୁ ଆପଣମାନକେ ବହୁତ ବହୁତ ଧନ୍ୟବାଦ କି ଆପଣମାନେ ମୋକେ ସପୋର୍ଟ କରୁଛନ୍, ଆରୁ ଏନ୍ତା ଟିକେ ଆଗକେ ପ୍ୟାର ସପୋର୍ଟ ଟିକେ ଦେଖ। ଆସଲା ନା, ଏଇଟା 11 ବାଜିଗଲା, ତ ମୋର୍ ବାପା ଏଇଟା ଷ୍ଟାର୍ଟ କଲେ ନୂଆ ଖାଇବାର ପର୍ବପର୍ବାଣୀକେ। ଗଣେଶ ମହାମାଇ କି, ଗଣେଶ ମହାମାଇ କି, ଗଣେଶ ମହାପ୍ରଭୁ କି। ଆଜି ନୂଆ ଚରୁ ଅନ୍ନ ବା ନୂଆଖାଇ ଉପଲକ୍ଷେ ମହାପ୍ରଭୁଙ୍କର ପାଖେ କହୁଛେ ସମସ୍ତେ, ଏଇଟା ହେଲା ଅନ୍ନ। ସୁବର୍ଣ୍ଣ ଦିନ ଆଜି, ଭଗବାନଙ୍କର ଆଶୀର୍ବାଦରେ ସମସ୍ତେ ଇଏ ପ୍ରସାଦ ସେବନ କର୍ମା। ଭଗବାନ ଏ ବୋଲେ ରଖିଥୁନ୍। ବୋଲ ଆନନ୍ଦ କୁମାର ହରି। ଆଉ ଥରେ ହରି ବୋଲ। ବିଶ୍ୱର ମଙ୍ଗଳ ସର୍ବରୋଗ ବ୍ୟାଧି ଖଣ୍ଡନ ହଉ। ବୋଲ ଆନନ୍ଦ କୁମାର ହରି। ଗ୍ରାମର ଦେବା ଦେବୀ କି ଜୟ। ଜୟ ଜଗନ୍ନାଥ ଠାକୁର କି। ଗାଇସ୍, ଆମେ ଯେନ୍ଟା କି 11 ବଜେ ନୂଆ ଖାଏନୁ, ଯେନ୍ଟା କି ଏବେ ଖାଉଛୁଁ, ଦେଖି ପାରୁଥିବେ। ତ ପହେଲା ଯେନ୍ଟା କି ପୂଜା ସେବନ କରାଗଲା ଭଗବାନର ନାଁରେ। ତ ଏବେ ସଭେ ବସି ଗଲେନେ ଯେନ୍ଟା କି ନୂଆ ଚୂଡ଼ା ଧରି କରି, ଏବେ ଆମେ ଖାଇବାକେ ଯାଉଛୁଁ। ତ ଗାଇସ୍, ସଭେ ତ ଏଇଟା ବସିକରି ସଭେ ନିଜର ନିଜର ଧରି ପକାଇଲେନେ ଚୂଡ଼ା, ଆରୁ ଯେନ୍ଟା କି ଆଗାଡ଼େ ଦେଖୁଛନ୍ ଯେନ୍ଟା କି ଭିଡ଼ିଓ ସୁଟିଂ ଲାଗି, କାଏଁଯେ କି ଆପଣମାନକେ ବି ଦେଖାବାର୍ ଚାହୁଁଥିଲି। ତ ଗାଇସ୍, ଇଟା ମୁଇଁ ମୋର୍ ବାପା ନୁ ଆନି ଆସିନେ, ଦେଖ ଯେନ୍ଟା କି ଚୂଡ଼ା। ନୂଆ ଚୂଡ଼ା ଖାଇବାର୍ ଲାଗି ବହୁତ ଭଲ୍ ଲାଗ୍ସି, ଆରୁ ଇ ଚୂଡ଼ା ଯେନ୍ ମାନେ ଭଲ୍ ଲାଗ୍ସି, ସେମାନେ ବି ଟିକେ ମେସେଜ୍ କରବେ, କମେଣ୍ଟରେ ଜଣାବେ ଯେ କାହା କାହାକେ ଭଲ୍ ଲାଗ୍ସି। ତ ଇଟା ଦେଖୁନ୍, ସଭେ ଷ୍ଟାର୍ଟ ବି କରିଦେଲେନେ ଖାଇବାର୍ଟା। ତ ଚାଲୁନ୍, ଇଟା ଖାଇ ଖୁଆ ସାରିଲା ପରେ ଇଟା ଯେନ୍ଟା କି ଟ୍ରେଡିସନାଲ୍ ନୂଆ ଖାଇ ସାରିଲା ପରେ ଯେନ୍ ଛୋଟ୍ରୁ ବଡ଼୍, ବଡ଼୍ରୁ ଛୋଟ୍ ମାନକେ ଆମେ ଯେନ୍ ଜୁହାର କରସୁଁ ସ୍ନେହର ମମତା ଲାଗି, ତ ସଭେ ଇଟା ଜୁହାର ଜୁରି ବି କରିଦେଇ ସାରିଲେନେ। ଜୁରି କରି ସାରିଲେନେ ଗାଇସ୍, ତ ମୋର୍ ବି ପାଲି ଥିଲା, ମୁଇଁ ବି ଜୁହାର କରବା। ତ ମୁଇଁ ତ ଜୁହାର ଜୁରି ନି କରିଦେଇଥାଲି, କାଏଁଯେ କି ଇନେ ଦେଖ, ଯେନ୍ଟା କି ମୋର୍ ଇଟା ମୋର୍ ବବା ଆରୁ ମୋର୍ ନାନୀ କାନ୍ଦୁଥିଲେ ବେଲେ, କାଏଁଯେ କି ମୋର୍ ଦାଦା ଏବେ ପରଲୋକ୍ ହେଇଗଲେନେ। ଫିଲହାଲ୍ 2-3 ମାସ୍ ତଲେ ମୋର୍ ଦାଦାର ଡେଥ୍ ହେଇଯାଇଥିଲା। ତ ତ ଇଟା ଦେଖ, ସଭେ ଯେନ୍ଟା କି ଜୁହାର ଜୁରି କରବାର୍ ଲାଗି ରେଡ଼ି ହେଇଗଲେନ। ତ ସଭେ ଜୁହାର କରୁଛନ୍ ଦେଖ, ଛୋଟ୍ରୁ ବଡ଼୍ ତକ୍। ଜୁହାର ଜୁରି କଲା ଭିତରେ ସଭେ କାନ୍ଦୁଛନ୍ ବି। କାଣା କର୍ମା ୟାର୍, ଗୁଟେ ଲୋକକେ ଆମେ ହରେଇ ଦେଇ ସାରିଛୁଁ। ତ ମୁଇଁ ଆପଣମାନକେ ଅନୁରୋଧ କରମି କି ଆପଣମାନର ଫ୍ୟାମିଲିରେ ଯାହା ବି ହଉ ମାର୍ ଲାଗୁନ୍, ହେଲେ ବି ନୂଆ ଖାଇବାର୍ ଟାଇମ୍ରେ ମିଶିକରି ଗୁଟେ ସାଙ୍ଗେ ଖାଉନ୍, କାହିଁକି ଗୁଟେ ଜୀବନ ବହୁତ ଛୋଟ୍ ଏ। ତ ଆପଣମାନେ ପ୍ଲିଜ୍ ମୋର୍ କଥାକେ ଟିକେ ରଖିକରି ଆପଣମାନେ ନୂଆଖାଇ ଟାଇମ୍ରେ ଆଟଲିଷ୍ଟ ଗୁଟେ ସାଙ୍ଗସାଥି ହେଇକରି, ଗୁଟେ ମା'ର ଛୁଆ ହେଇକରି ଆପଣମାନେ ସାଙ୍ଗେ ବସିକରି ଖାଇବେ। ଆରୁ ଆପଣମାନକେ ମୋର୍ ଫ୍ୟାମିଲିରୁ ଆଉ ଥରେ ଏଗେନ୍ ହ୍ୟାପି ନୂଆଖାଇ ଜୁହାର। ସଭେ ତ ଯେନ୍ଟାକି ମୋର୍ ଫ୍ୟାମିଲିର ଜୁହାର ଜୁରି କରିସାରିଲେନ, ମୋର୍ ବି ବାକି ଥିଲା। ତ ଚାଲନ୍, ଆମେ ବି ଟିକେ ବଡ଼ମାନଙ୍କର ଆଶୀର୍ବାଦ ନେମା। ତ ନିହାତି ବଡ଼ମାନଙ୍କର ଆଶୀର୍ବାଦ ହିଁ ମନୁଷ୍ୟର ଗୁଟେ ସକ୍ସେସ୍ ହେବାର କାରଣ ଏ। ତ ମୁଇଁ ମୋର୍ ଭାଇକେ କ୍ୟାମେରା ଧରେଇ ଦେନି, ଦେଖନ୍। ତାପରେ ଜୁହାର କରା ପଲେଇ ଆସ୍ନି, କାହିଁକି ଇଟା ମୋର୍ ବାବା, ଇଟା ମୋର୍ ଦାଦା, ଇଟା ମୋର୍ ସାନ୍ ଦାଦା, ଇଟା ମୋର୍ ଦାଦା ଏ। ତ ମୁଇଁ ଇଟା ଫିଲହାଲ୍ ଦେଖ, ସବକେ ଜୁହାର କରି ବସ୍ନି। ଆର୍ ଇଟା ମୋର୍ ମା, ମୋର୍ ମାକେ ବି ଜୁହାର କରି ସାରିଲା ପରେ ଫେର୍ ସେ ମୋର୍ ଦାଦାକେ ଜୁହାର କନି। ସବକେ ବାରି ବାରି କରି ଜୁହାର କରବାକେ ପଡ଼୍ସି ହୋ, ଯେହେତୁ ଫ୍ୟାମିଲିରେ ବହୁତ ମେମ୍ବର ଅଛନ୍। ତ ଆପଣମାନେ ବି ଜୁହାର କରସନ୍ ବେଲେ ବହୁତ ବହୁତ ଖୁସିର୍ ଖବର୍ ଏ। ସଭେ ତ ଜୁହାର ଜୁରି କରି ସାରିଲେନ। ଏଟା ମୋର୍ କାକା, ମୋର୍ ବାପା, ଆରୁ ଏଟା ମୋର୍ ଠାକୁର କାକା ବସିଛନ୍। ତ ଏମାନକେ ଜୁହାର କରବାର୍ ଲାଗି ଫେର୍ ମୁଇଁ ପଲେଇ ଆସ୍ଲିନେ। ଆରୁ ଜୁହାର ଜୁରି କରିଦେସି ହୋ, ଟିକେ ରହ। ତ ଗାଇସ୍, ଏଟା ଜୁହାର ଜୁରି ବି କରିଦେଇ ସାରିନିନେ। ଆରୁ ଡାଇରେକ୍ଟ ଏବେ ଆମେ ପଲେଇ ଆସ୍ନୁ ଗାଇସ୍ ରାନ୍ଧବାର୍ ଲାଗି, କାଏଁଯେ କି ଏଟା ମୁଇଁ ନିଜେ ବାମନ୍ ଥିନି ଦେଖ ଆଜି ଗୁଟେ ଦିନ ଲାଗି, କାଏଁଯେ କି ମୋର୍ ମା ମାନେ କହିଥିଲେ ତୁଇ ବହୁତ ଭଲ୍ ରାନ୍ଧସୁ ବୋଲି, ତ ମୁଇଁ ଏଟା ରାନ୍ଧବାର୍ ଲାଗି ପଲେଇ ଆସ୍ନି। ଆରୁ ସକାଳ 5 ବଜେରୁ ଆରମ୍ଭ କନି ଯେ 11 ବାଜିଗଲା, ବହୁତ କିଛି ରାନ୍ଧବାର୍ ଥିଲା। ଏବେ ଗାଇସ୍ ଦେଖି ପାରୁଥିବ, ଏଟା ମୋର୍ ଭାଇ ଆରୁ ମୁଇଁ ଫାଇନାଲି ବି ପହଞ୍ଚି ଆନ୍ନେ, କାଏଁଯେ କି ନୂଆ ଖାଇବାର୍ ଲାଗି ଚୁଡ଼ା ଚୁଡ଼ି ଖାଇ ସାରିନୁ, ତ ଏବେ ମିର୍ଚା ଛାଣବା ଚାଲିଛେ। ତ ହେ ଦେଖିନ। ମିର୍ଚା ଆର୍ ପାପଡ଼ ନି ଛାଣବାର, ମୁଇଁ ହେତେଲେ ଜୁହାର କରିଦେନି, ସାଙ୍ଗେ ସାଙ୍ଗେ ପଲେଇଛେ। ପରେ ଦେଖ, ମୋର୍ ଭାଇ ଆର୍ ମୁଇଁ ରାନ୍ଧୁଛୁ। ତ ଏଇଟା ମୋର୍ ଛୋଟ୍ ଭାଇ ଗୁଟେ ପଲେଇ ଆସ୍ଲା, ଯେନ୍ଟାକି ମକେ ଜୁହାର କରବାର୍ ଲାଗି। ଏଇଟା ହେଲା ଅଭିଲାଷ, ଯେନ୍ଟାକି ଦେଖ ମୋର୍ ପାଦ୍ ଛୁଇଁକି ଜୁହାର କରବା ଏବେକା। ତ ମୁଇଁ ବି ତାକେ ବହୁତ ଆଶୀର୍ବାଦ ଦେଇଛେଁ, ବୁଢ଼ା ବୁଢ଼ୀ ହ ବୋଲିକରି। ଆର୍ ତାର୍ ସାଙ୍ଗେ ଆମେ ଗୁଟେ ଫଟୋ ବି ହେଇଗନୁ। ଏଇଟା ଦେଖ, ଫଟୋ ଫୁଟା ବି ହେଇସାରନୁ ନା ଗାଇସ୍ ଏବେକା। ତ ଚାଲନ୍ ଡାଇରେକ୍ଟ ଯେନ୍ଟାକି ମୁଇଁ ତୁନ୍ ଶାଗ୍ ରାନ୍ଧିଛେଁ ଦେଖଉଛେଁ। ତ ଦେଖ ଗାଇସ୍, ମୁଇଁ ଏତରା ରାନ୍ଧିଛେଁ ଦେଖ, ଭାତ୍, ଦାଏଲ୍, ଚିପ୍ସ, ପାପଡ଼, ତାପରେ ହେଇଥିଲା ସଲାଡ୍, ତାପରେ ହେଇଥିଲା ଚିପ୍ସ, ଆଉ ହେଇଥିଲା ବହୁତ କିଛି ହେଇଥିଲା ଗାଇସ୍। ତାପରେ ଦେଖ, ଏଇଟା ସଭେ ଭୋଗ୍ ଭାଗ କରିଥିଲା ନା, ତ 1 ବଜେ ସଭେ ବସି ଗଲେନ ଖାଇବାର୍ ଲାଗି। ତ ଗାଇସ୍, ଏଇଟା ଦେଖ, ସଭେ ବସି ବୁସା ଗଲେନ ଖାଇବାର୍ ଲାଗି, କାଏଁଯେ କି ବହୁତ ଭୋକ୍ କରିଥିଲା। ତ ଏଇଟା ମୋର୍ ଦାଦା, ମୋର୍ ଭାଇ, ମୋର୍ ବବା, ଯେତେ ଲୋକ୍ ବହୁତ ଲୋକ୍ ବସିଗଲେ। ତାପରେ ଗାଇସ୍, ସବକେ ଦେଇ ଦୁଆ ସାରିଲା ପରେ ମୁଇଁ ବସିଗନି ଗାଇସ୍, ମୁଇଁ ବସିଗନି। ତାପରେ ଏଇଟା ମୋର୍ ବାପା, ମୋର୍ ମା ଆରୁ ଆମେ ଯେତେ ଦଉଥିନୁ ସଭେ ଏଇଟା ବସିଗନୁ। ତାପରେ ଗାଇସ୍, ଏଇଟା ଦେଖ, ଏନ୍ତା କିଛି ହେଇଥିଲା ମୁଇଁ ଯେନ୍ ରାନ୍ଧିଥିନି। ଆରୁ ମୋର୍ ଖାଇବାଟା ଟିକେ ଦେଖେଇ ଦଉଛେଁ ଆପଣମାନେ ପହେଲା। ତ ଦେଖ, ମୁଇଁ ଯେନ୍ଟା ରାନ୍ଧିଥିନି ଗାଇସ୍, ବହୁତ ଭଲ୍ ହେଇଥିଲା। ମକେ ତ ସିରିୟସଲି ଲୋକମାନେ ବି କହୁଥିଲେ ସଭେ, ବହୁତ ଭଲ୍ ଟେଷ୍ଟ ଅଛେ ବୋଲି। ଦେଖ, ଏଇଟା ସଭେ ଯେତେ ଲାଷ୍ଟକେ ବି ମୁଇଁ ଜୁଗିଥିନି ଭାଇ ମାନକେ, ଯେନ୍ଟା କି ମୋର୍ କାକା, ମୋର୍ ବାବୁ ମାନକେ। ତ ଲାଷ୍ଟ ଏଇଟା ସଭେ ବସିଗଲେ, ଏଇଟା ମୋର୍ ବାବୁ ଯେନ୍ଟା କି ସଲାଡ୍ ଫଲାଡ୍ ମାନେ ଦଉଛେ।